ମା ଘରେ ମୋର୍ ରହଣି ସରଲା ଆଜି, ଆଉ ଆମେ ବାହାରିଛୁଁ ଆଜି ପୁରୀ, ମାନେ ମୋର୍ ଶାଶ୍ ଘରକେ। ଭାଗ୍ୟ ବହୁତ ଭଲ୍ ଥିଲେ ସୌଭାଗ୍ୟରେ ଶ୍ରୀକ୍ଷେତ୍ର ବହୁ ହେସନ୍ ବଲସନ୍, ଆଉ ମୁଇଁ ବି ହଉଛେଁ ସେ ଭିତରୁ ଜଣେ। ବଟ୍ ହଜବେଣ୍ଡଙ୍କର ଜବ୍ ଲାଗି ଆମେ ପୁରୀରେ ପ୍ରାୟ ରହି ନାଇଁ ପାରବାର୍ ତେଲ୍, ଏବେ ତ ରହୁଛୁଁ ଅଲଗା ଜାଗାରେ। ତ ଏଟା ବୁଲିଗଲା ଭଲିଆ ହିଁ ହେସି। ଆଗରୁ ଯେନ୍ତା ବୁଲି ଯାଉଥିଲୁ ପୁରୀ, ହେନ୍ତା ଏକା ବୁଲିଗଲା ଭଲିଆ ହିଁ ମତେ ଏବେ ବି ଲାଗ୍ସି। ମୁଇଁ ଆଉ ଶ୍ରେଷ୍ଠ ଯାଉଛୁଁ, ଆଉ ରାତିରେ ଆମର୍ ଟ୍ରେନ୍ ଥିଲା, ତ ଏଟା ସବୁ ସାମାନ ପତର ତଲକେ ନିଆ ହଉଛି ଘରୁ। ତ ବାପା ଆମକୁ ଛାଡ଼ବାର୍ ଲାଗି ବାହାରିଛନ୍। ରାତି 9:30 ବଜେ ଆମର୍ ଟ୍ରେନ୍ ଥିଲା, ମାନେ ବଲାଙ୍ଗୀରରୁ ଟ୍ରେନ୍ ଥିଲା, ତ ଆମେ ଘରୁ ଆଗରୁ ଟିକେ ବାହାରିଥିଲୁ। ଆଉ ଡିନର୍ ଆମେ ନାଇଁ କରି, ଶ୍ରେଷ୍ଠ ଟିକେ ଖାଇଥିଲା, ମୁଇଁ ବିଲକୁଲ ନାଇଁ ଖାଇ। ଆଉ ଆମେ ଡିନର୍ ପ୍ୟାକ୍ କରିକି ନେଇଥିଲୁ। ଆଉ ଶ୍ରେଷ୍ଠ ତ ଆମର୍ ସମସ୍ତଙ୍କୁ ନେଇକିନା ପୁରୀ ଯିମା ବୋଲୁଥିଲା, କିନ୍ତୁ ଜାନଲା ସେ କି ନାଇଁ ଜାନ୍ କେହି, ଖାଲି ଦାଦା ଯିବେ ବୋଲିକିନା ଜାନଲା ଯେତେବେଲେ, ସେ ଭାବଲା କି ଦାଦା ଆମର୍ ସାଙ୍ଗେ ସିଧା ପୁରୀ ଯିବେ ବୋଲିକିନା, ତ ସେ ବହୁତ ଖୁସ୍ ଥିଲା। କାହେଲା ଯେ କି ମୋର୍ ବାପା ତାର୍ ବହୁତ ବେଶୀ ଫେଭରେଟ୍ ଆନ୍। ଆଉ ଦାଦା ଯାଉଛନ୍ ତାର୍ ସାଙ୍ଗେ, ମାନେ ଆଉ କେହି ଦରକାର ହିଁ ନାଇଁନ ତାକେ। ଆଉ ଇଆଡ଼େ ଆମର୍ ବେଦ୍ କାନ୍ଦି ରଡ଼ିକିରି ଅଥା ବିଚରା କି ମୁଇଁ ଶ୍ରେଷ୍ଠକେ ରେଲୱେ ଷ୍ଟେସନ ଛାଡ଼ି ନେମି ବୋଲିକିରି, କିନ୍ତୁ ରାତି ଟାଇମ୍ ଯେହେତୁ ଘରେ ସମସ୍ତେ ମନା କଲେ କି ସେ ନାଇଁ ଆସୁ ବୋଲି। ଆଉ ପହଞ୍ଚିଗଲୁ ଆମେ ଏଇଟା ବଲାଙ୍ଗୀର ପାଖାପାଖି ଗୋଟେ ଜାଗାରେ। ଆଉ ବହୁତ ଭିଡ଼ ଥିଲେ ଇନ, କାଁ ହେଲା ଯେ ସେଦିନ ମୀନା ବଜାର କି କାଣା ଗୋଟେ ପଡ଼ିଥିଲା ସେଦିନ, ତ ବହୁତ ଭିଡ଼ ଥାନ୍। ଆଉ ଫାଇନାଲି ଆମେ ପହଞ୍ଚିଗଲୁ ରେଲୱେ ଷ୍ଟେସନରେ, ୱେଟ୍ କରିଛୁଁ। ଆଉ ଗୋଟେ ସରପ୍ରାଇଜ୍ ଅଛି, ଯେନ୍ଟାକି ମୁଇଁ ନେକ୍ସଟ ଭିଡ଼ିଓରେ ତମକୁ ଦେଖାମି କି ଆମେ ଯେନ୍ ଟ୍ରେନ୍ରେ ଯାଉଛୁଁ, ସେଇ ଟ୍ରେନ୍ରେ ଆଉ ଜଣେ କିଏ ଆସୁଛନ୍, ତ ଆମେ ତାଙ୍କୁ ଭେଟ୍ ପଡ଼ମୁ ଆଉ ଏକା ସାଙ୍ଗେ ମିଶିକିନା ଡିନର କରମୁ। ଆଉ ଇ ସିକ୍ରେଟଟା ମୁଇଁ ଯେତେବେଲେ ଶ୍ରେଷ୍ଠକେ କହିଦେଲି, ସେ ପୁରା ଦ ହେପିଏଷ୍ଟ। ଆଉ ୱେଟ୍ କରିଥାଏ କି କେତେବେଲେ ଟ୍ରେନ୍ ଆସବା ଆଉ ସେ ଟ୍ରେନ୍ରେ ଚଢ଼ବା ବୋଲିକି। ଆଉ ଏବେ ଟ୍ରେନ୍ ଆସବା ଟାଇମ୍ ହେଇଗଲାନ, ତ ଜଲ୍ଦି ଜଲ୍ଦି ଆମେ ରେଡ଼ି ହେଇକିନା ଅଛୁ। ତ ଚାଲଲୁ ଆମେ ପୁରୀ। ବାଏ।